ଇଟା ଦେଖୁନ୍, ଇଟା କାଏଁ ଶାଗ୍ ଦେଖୁନ୍, ଚିହ୍ନୁନ୍ କାଏଁ ଶାଗ୍ ଯେ ଇଟା। ଇଟା ହେଲା ଚାଣ୍ଟି ଶାଗ୍। କେବେ ଚାଣ୍ଟି ଶାଗ୍ ଦେଖିଛନ୍ ବଲେ କହୁନ୍। ଆଜି ରାନ୍ଧ୍ମି। ତାର୍ ଲାଗି ଭାଜ୍ଲା ବଡ଼ି, କଞ୍ଚା ମିର୍ଚା, ପିଆଜ୍, ଟମାଟର୍ କାଟିକି ରଖିଛେଁ, ଆଉ ସ୍ୱାଦ ଅନୁସାରେ ଲୁଣ। ହେଟାକେ ବାଛବାର୍ ବହୁତ୍ ପିଚ୍ ବାଗି। ତେଲରେ ସୁର୍ଷୋ ଦେଲି, ତାପରେ କାଟ୍ଲା ପିଆଜ୍, ସୁର୍ଷୋ ଟିକେ ଫୁଟ୍ଲା ପରେ କାଟ୍ଲା ପିଆଜ୍ ପକାଲି। ଆଉ କଞ୍ଚା ମିର୍ଚା ପକାଲି। ପିଆଜ୍ ଟିକେ ଭାଜ୍ଲି। ଚାଣ୍ଟି ଶାଗ୍ ଦେହର୍ ଲାଗି ବହୁତ୍ ଭଲ୍, ଭିଟାମିନ୍ କହେସନ୍, ବାକି ରାନ୍ଧ୍ଲେ ବି ବହୁତ୍ ଭଲ୍ ଲାଗ୍ସି। କାହାକେ କେନ୍ତା, ମତେ ବାକି ବେଶୀ ଭଲ୍ ଲାଗ୍ସି। ତାର୍ ବାସ୍ନା ଏକା ବହୁତ୍ ଭଲ୍ ଲାଗ୍ସି ଚାଣ୍ଟି ଶାଗ୍ ରାନ୍ଧ୍ଲେ। ଯେନ୍ଟାକି ଶୀତ୍ ଦିନେ ଖାଲି ମିଲ୍ସି। ଆଉ ତାପରେ କାଟ୍ଲା ଟମାଟର୍ ପକାଲି, ପିଆଜ୍ ଟିକେ ଭାଜି ହେଲା ପରେ। ଆଉ ଟମାଟର୍ ଟିକେ ସିଝିଲା ପରେ ବଡ଼ି ଟିକେ ପକାଲି। ବଡ଼ିକେ ଆଗରୁ ଭାଜି ଦେଇଥିଲି, ଫୁଲ୍ ବଡ଼ି। ତାପରେ ଢାକିଦେଲି, ଟମାଟର୍ ସିଝି ପାରବା। ସ୍ୱାଦ ଅନୁସାରେ ଲୁଣ ପକାଲି। ତାପରେ ଶାଗ ବାଛି କରି ଭଲସେ ଧୁଇ ଦେଇଥିଲି। ଚାଣ୍ଟି ଶାଗ। ଦେଖୁନ୍, ଚାଣ୍ଟି ଶାଗ୍ ରାନ୍ଧ୍ଲେ ଯେନ୍ତା ଚଟନି ଯେନ୍ତା ହେଇଯାଏସି, ଚଟନି ବାଟ୍ଲେ ଯେନ୍ତା ହେଇଯାଏସି, ଶାଗ ବି ଚଟନି ଭଳିଆ ହେଇଯାଏସି ପୁରା। ଦେଖୁନ୍, କାର୍ ଆଡ଼େ ଦେଖ। କେନ୍ ଗାଁରେ ମିଲ୍ସି କି ନି ମିଲ୍ସି, ଆମର୍ ତ ଟିଟଲାଗଡ଼ ବାଗି ମିଲ୍ସି। ଦେଖୁନ୍, ବଢ଼ିଆ ଦିଶୁଛି ଆଉ ଖାଇବା।